ସକାଲ ହଉ ହଉ ସକାଲର ଟେନସନ୍ ଟି ଥିସି ଇ ଜଲଖିଆ। ସବୁଦିନ ଯଦି ରୁଟି ପରଟା ଖେଇ ଖେଇ ବୋର୍ ହେଇଗଲେନ, ବନଉନ୍ ଇ ରେସିପି। ଦେଖବାର୍ କେ କେତେ ସୁନ୍ଦର ଦେଖା ଯାଉଛେ ନା? ଖାଇବାର୍ ଲାଗି ବି ବହୁତ ଟେଷ୍ଟି ଲାଗ୍ସି। ଜୁହାର, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ କେ ଆପଣମାନକେ ବହୁତ ବହୁତ ସ୍ୱାଗତ। ଆଜି ଆମେ ବନାମା ବହୁତ କମ୍ ଟାଇମରେ ଇ ସିମଲା ମିର୍ଚା ଚପ୍। ତ ଡେରି ନାଇଁ କରି ଚାଲୁନ୍ ରେସିପିଟା ଷ୍ଟାର୍ଟ କର୍ମା। ମୁଇଁ ଇନେ ନେଇଛେଁ ଚାରଟା ସିମଲା ମିର୍ଚା। ମିର୍ଚାକେ ଭଲ୍ କରି ଧୁଇ ଦେଇଛେଁ ଆଉ ଦୁଇ ଦୁଇ ଫାଲ୍ କରି କାଟି ଦେଉଛେଁ। ସବୁ ମିର୍ଚାକେ ମୁଇଁ କାଟି ଦେଇଛେଁ। ଇ ଲଙ୍କା ଭିତରୁ ମଞ୍ଜିକେ ଆପଣମାନେ ଚାହିଁଲେ କାଢ଼ି ପାରବେ। ମୁଇଁ ନାଇଁ କାଢ଼ି, ଏଟା ଥିଲେ ଟିକେ ଟିକେ ରାଗ୍ ରାଗ୍ ଲାଗ୍ବା, ଖେବାର୍ ଲାଗି ବହୁତ ଟେଷ୍ଟି ଲାଗ୍ବା। ଇଛେନ୍ ଚାଲୁନ୍ ଗୋଟେ ବେଟର ବନାମା। ଇନେ ଗୁଟେ ବାଉଲ ନେମା ଆଉ ଏଥିରେ ଦେଇଦେମା 1 କପ୍ ବେସନ। ଆପଣ ଯେତେ ଲଙ୍କା ଚପ୍ ବନାବେ, ସେ ଅନୁସାରେ ବେସନଟା ନେବେ। ଏଛେନ୍ ଦେଇଦେମା ସ୍ୱାଦ ଅନୁସାରେ ନୁନ୍ ଆଉ ଗୋଟେ ଚୁଟକି ଖାଇବା ସୋଢ଼ା, ହଲ୍ଦି ଗୁଣ୍ଡ ଆଉ ଗରମ ମସଲା ଆଉ 1 କପ୍ ପାଏନ୍ ଦେଇକରି ସବୁକେ ମିଶେଇ ଦେମା ଆଉ ଏନ୍ତା ଏକା ବେଟରଟେ ବନେଇଦେମା। ବେଟରକେ ବେଶୀ ପତଲା ନାଇଁ କରିବେ, ଏନ୍ତା ହିଁ ରଖିବେ। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବାର୍‌କେ ନାଇଁ ଭୁଲବେ। ଏଛେନ୍ ଗୋଟେ କଢ଼େଇ ନେମା ଆଉ ତେଲ୍ ଦେଇଦେମା। ତେଲ୍ ଗରମ ହେଲା ପରେ ଯେନ୍ ଆମେ କାଟି କରି ରଖିଥିନା ଲଙ୍କାକେ ବେଟରରେ ଏନ୍ତା ଡିପ୍ କରି ଇତାକେ ଛାନି ଦେବାର୍ ଅଛି। ଗୋଟେ ସାଇଡ୍ ଗୋଲ୍ଡେନ୍ କଲର୍ ହେଇଗଲାନ, ଓଲଟେଇ ଦେମା। ଇ ସାଇଡ୍ ବି ଗୋଲ୍ଡେନ୍ କଲର୍ କରିଦେମା। ଇ ସାଇଡ୍ ବି ହେଇଗଲାନ, ଇତାକେ ବାହାର କରିଦେମା। ଆଉ ଯେତେ ଅଛେ ସେମ୍ ପ୍ରୋସେସରେ ଲଙ୍କା ଚପ୍‌କେ ଛାନିଦେମା। ଲଙ୍କା ଚପ୍ ଆମର୍ ରେଡ଼ି ହେଇଗଲା। ଆପଣମାନେ ଘରେ ବନଉନ୍, ମୁଢ଼ି ସାଙ୍ଗେ ଟେଷ୍ଟ କରୁନ୍।